ମୋର୍ ନାଁ ହଉଛେ ବିମଲା ବଗାର, ମୁଇଁ ଛି ଖାଁଚରେ। ଯେନ୍ତା କି ଆମର୍ ଚାଷୀ ଅଛନ୍, କେଶରଜିମାର ବଡ଼୍ ଚାଷୀ, ତାକୁ ଆମେ ଆମର୍ DWPR ର ପ୍ରଡକ୍ଟ ଦେଇଥିଲୁ, ମାରିଛନ୍, ତାହାକୁ କେନ୍ତା ଲାଗଲା, କାଣା ଲାଗଲା, ତାପରେ ବତାବେ। ଆଉ ଜାନବାର୍ କେ ଚାହୁଁନ୍ ଚାଷୀ ଭାଇମାନେ, ଯେନ୍ତା ଆମର୍ ଚାଷ୍ କରବାର୍ ଲାଗି ଆମର୍ ବହୁତ୍ ଆମର୍ ଏରିଆ ଥି ଛୁଇଁଖାଁଚ ନୁ ଧରିକରି କଦମଡିହି, କୁରେମାଲ, ଇଟା ସଭେ ଚାଷୀ ହୋ। ବେଲେ ସେ ତାକୁ ମାନକୁ ବତାବାର୍ ଲାଗି ଆମେ ଦେଖୁନ୍ ଆଜ୍ଞା ଘରର୍ ମୁହୁଁ ଥି ଜାନବାର୍ କେ ଚାହେମା। ବତଉନ୍ ଆଜ୍ଞା। ତୁମର୍ ନାଁ ଆଜ୍ଞା? ନାଁ ଅଶ୍ବିନୀ। କେନ୍ ଗାଁ? କେଶରଜିମା। ବତଉନ୍ ଆଜ୍ଞା, ମୃଦୁଶ୍ରୀ ପ୍ରିମିୟମର ପ୍ରଡକ୍ଟ ନେଇକରି ଆପଣଙ୍କୁ କାଁ କାଁ ଫାଇଦା ହେଲା ଆଜ୍ଞା? ବହୁତ ଫାଇଦା ଦେଇଛେ। ଝୁନଗା କଷି ଠରି ଯାଉଛେ, ଫୁଲ୍ ଠରି ଯାଉଛେ, ପତର୍ ଶାଗୁଆ ହେଇଯାଉଛେ, ପାଚି ଯାଉଥିଲା ପତର୍। ଆଉ ଇଟା କେତେ ଦିନ ହଉଛେ ଆଜ୍ଞା ଆପଣ ୟୁଜ୍ କରବାଟା? ଏ 4-5 ଦିନ ହଉଛେ। 5 ଦିନ। ଆଉ ଦେବାରଟା 5 ଦିନ ହଉଛେ। ଆଉ ଆଜ୍ଞା ଘରକୁ ଆମେ ଦେବାର ପ୍ରଡକ୍ଟ କେତେ ତାରିଖ? 1 ତାରିଖ। 14 ଦିନ ହଉଛେ। 14 ଦିନ। ଆଉ ତାଙ୍କର ମାରବାର 4 ଦିନ ହଉଛେ। 4 ଦିନ ହଉଛେ। ଆଉ ଦେଖି ପାରୁଥିବେ ଏନେ କେନ୍ତା ତାର୍ ମାନେ ଇଟା ଅଛି, ହେ କି ନାଇଁ? ଆଉ ଦୁସରା କାହାକେ କାଣା ସନ୍ଦେଶ ଦେବାର୍ ଲାଗି ଚାହେଁବେ ଆଜ୍ଞା? ଯେନ୍ତା କି ଆମର ଚାଷୀ ଭାଇ ମାନଙ୍କୁ କାଣା କହେବାର୍ କେ ଚାହେଁବେ ଆଜ୍ଞା? ଚାଷୀ ଭାଇ ମାନଙ୍କୁ ମାରବାର୍ କେ କହେମା, ତାକୁ ମାରବେ, ବଢ଼ିଆ କାମ ଦଉଛେ। ଯେନ୍ଟା କି ମରି ଯାଉଛେ, ଆମେ ଶୁଖି ଯାଉଛେ, ଯେନ୍ଟା ହେଇପାରଲା। ତାମାନେ ବି ସକ୍ସେସ୍ ହେବେ। ଯେନ୍ଟା କି ଛୋଟେ ଛୋଟେ ଝୁନଗା ଏନ୍ତା ଥିଲାଟା ବଡ଼େ ବଡ଼େ ହେଇଛେ। ଠିକ୍ ଅଛେ ଆଜ୍ଞା, ନମସ୍କାର।